ପୋଲିସକେ ଆକ୍ରମଣ କରବାରଟା ପଡ଼ଲା ମହଙ୍ଗା, ବନ୍ଧା ହେଲେ 11 ଜଣ। 2 ଦିନ ପହଲାନୁ ବଲାଙ୍ଗୀର ଜିଲ୍ଲା ଆଗଲପୁର ଥାନା ଆଗଲପୁର ଘାସିପଡ଼ାର ଗୁଟେ ଦମ୍ପତିଙ୍କର ଭିତରେ କିଛି କଥାକେ ନେଇକରି ଝଗଡ଼ା ହେଇଥିଲା। ତେହେରୁ ମହିଳା ଜଣକ 112କେ କଲ୍ କରି ଅଭିଯୋଗ କରିଥିଲେ। 112ନୁ ସୂଚନା ପାଇ ଆଗଲପୁର ପୋଲିସ ବସ୍ତିକେ ଯାଇଥିଲା। ହେଲେ ଆଗଲପୁର ପୋଲିସ ଦଲକେ ବସ୍ତିର ଲୁକେ ଆକ୍ରମଣ କରିଥିଲେ। କିଛି ସମୟ ପରେ ଆଗଲପୁର ଆର୍ ଲୋଇସିଂହା ପୋଲିସ ମିଳିତ ଭାବେ ସେ ବସ୍ତିକେ ଯାଇଥିବାର ବେଲକେ ଫେର୍ ସେହି ବସ୍ତିର ଲୁକେ ପୋଲିସ ଉପରେ ଆକ୍ରମଣ କରିଥିଲେ। ଇ ଆକ୍ରମଣରେ ଲୋଇସିଂହା ଥାନାର ଏଏସ୍ଆଇ ଜୀବନାନନ୍ଦ ବେହେରା ଗୁରୁତର ହୋଇପଡ଼ିଥିଲେ। ପୋଲିସ ଟିମ୍ ତାହାକୁ ଉଦ୍ଧାର କରି ପହଲା ଆଗଲପୁର ଡାକ୍ତରଖାନାରେ ପ୍ରାଥମିକ ଚିକିତ୍ସା ଉତ୍ତାରୁ ଲୋଇସିଂହା ଡାକ୍ତରଖାନାକେ ଚିକିତ୍ସା ଲାଗି ଆନିଥିଲା। ପରେ ଉଚ୍ଚ ଚିକିତ୍ସା ଲାଗି ବଲାଙ୍ଗୀର ଭୀମଭୋଇ ଡାକ୍ତରଖାନା ଆର୍ ପରେ ବୁର୍ଲାନେ ଥିବା ଭିଏସ୍ଏସ୍ ମେଡିକାଲକେ ସ୍ଥାନାନ୍ତର କରିଥିଲେ। ଶ୍ରୀଯୁକ୍ତ ବେହେରାଙ୍କର ମୁଡ଼େ 17ଟା ଷ୍ଟିଚ୍ ପଡ଼ିଥିବାର ସୂଚନା ମିଲିଛେ। ଇ ଘଟଣାରେ ଆଗଲପୁର ପୋଲିସ କେସ୍ ନମ୍ବର 31/2026ରେ ଗୁଟେ ମାମଲା ରୁଜୁ କରି ଆଠ ଜଣ ପୁରୁଷ ଆର୍ ତିନି ଜଣ ମହିଳାଙ୍କୁ ଗିରଫ କରି କୋର୍ଟ ଚାଲାଣ କରିଥିଲା। କୋର୍ଟରେ ଜାମିନ ଆବେଦନ ନାମଞ୍ଜୁର ହେବାନୁ ସବୁ ଅଭିଯୁକ୍ତମାନଙ୍କୁ ଜିଲ୍ଲା କାରାଗାରକେ ପଠେଇ ଦିଆଯାଇଥିବାର ଥାନା ଭାରପ୍ରାପ୍ତ ଅଧିକାରୀ ସିପୋରା ସରୟା ଲୁଗୁନ ସୂଚନା ଦେଇଛନ୍। ଗିରଫ ଅଭିଯୁକ୍ତମାନେ ହେଲେ ଆଗଲପୁରର ଉମେଶ ଭରାସାଗର, ରମେଶ ଭରାସାଗର, ବିକାଶ ଭରାସାଗର, ଆକାଶ ଭରାସାଗର, ଶରଣ ମାଝୀ, ମନୋଜ ବନଛୋର, ପ୍ରକାଶ ଭରାସାଗର, ଅନନ୍ତ ଭରାସାଗର, ରୀନା ମାଝୀ, ଅମିତ୍ରା ଭରାସାଗର ଆର୍ ବିନୋଦିନୀ ଗଣ୍ଡ। ଇ ଘଟଣାରେ ଆଉ କିଏ କିଏ ସାମିଲ ଅଛନ୍, ସେଟା ନେଇକରି ପୋଲିସ ଅତକା ଖୋଲତାଡ଼ ଜାରି ରଖିଛେ। ଲୋଇସିଂହାନୁ ମହେଶ କରଙ୍କ ରିପୋର୍ଟ, ବିଗୁଲ ଟିଭି।